ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ। କବି ଗୁଟେ କେନ୍ସି ଦଲର୍ ନାଇଁ ଥାଏ, ନାଇଁ କରେ ଆର୍କେଷ୍ଟ୍ରା। କବି ଗୁଟେ କେନ୍ସି ଦଲର୍ ନାଇଁ ଥାଏ, ନାଇଁ କରେ ଆର୍କେଷ୍ଟ୍ରା। କବି ସବୁବେଲେ ମନୁଷ୍ ସମାଜ ଲାଗି ସାଜିଥିସି ଗୁଟେ ସ୍ରଷ୍ଟା। କବି ଗୁଟେ ମନୁଷ୍ ସମାଜ ଲାଗି ସାଜିଥିସି ଗୁଟେ ସ୍ରଷ୍ଟା। ଯେନ୍ ମନୁଷର କଣ୍ଠେ ମା ବୀଣାପାଣି ବସେ, ସେ ହେଇପାରସି କବି। ଯେନ୍ ମନୁଷର କଣ୍ଠେ ମା ବୀଣାପାଣି ବସେ, ସେ ହେଇପାରସି କବି। ତୁମର ଲେଖେ ଲୋକ୍ କବି ନୁହେସେ, ତୁମର ଲେଖେ ଲୋକ୍ କବି ନୁହେସେ। ତୁମେ ବଜାରର 2 ଟକିଆ କୁବି, ତୁମେ ବଜାରର 2 ଟକିଆ କୁବି। ଜୁହାର ମୋର ପ୍ରିୟ ଦର୍ଶକ ବନ୍ଧୁ, ଆଜ୍ ଗୁଟେ ନୂତନ ଅଧ୍ୟାୟକେ ଆପଣମାନଙ୍କୁ ସମସ୍ତଙ୍କୁ ମଥା ପାତି କରି ହାତ ଯୋଡ଼ି କରି ପ୍ରଣିପାତ କରୁଛେ, ଗୁଟେ ନୂତନ ଅଧ୍ୟାୟକେ ସ୍ୱାଗତ ଜଣାଉଛେ। ଇ ଅନୁରୋଧ ସବୁ ଥରର ବାଗି କର୍ମି ଆଜ୍ଞା, ଯେନ୍ ମାନେ ଆପଣମାନଙ୍କର ବହୁମୂଲ୍ୟ ସମୟ ଟିକେ ଦେଇକରି ଇ ଭିଡିଓକେ ଦେଖୁଛନ୍, ଦୟାକରି ଶେଷ ତକ୍ ଦେଖୁନ୍। କିହେ କାହାରିର୍ ଦିହିକେ ଟିକେ ନାଇଁ ନେବେ ଆଜ୍ଞା। କାହାରିର୍ ଇଜ୍ଜତ ନେବାର, କାହାକେ ଉଚା ନିଚା ଦେଖାବାର ମୋର୍ କର୍ତ୍ତବ୍ୟ ନୁହେସେ। ଯେତେବେଲେ ଗୁଟେ ସମାଜରେ ସମସ୍ୟା ସୃଷ୍ଟି ହେସି, ସେଇ ସମସ୍ୟାର ଲାଗି ଦିହି ମୋର୍ ଆଜ୍ ବହୁତ ଖରାପ ଅଛେ, ମେଡିସିନ ଖାଇକରି ଆଇଛେ ଆଜ୍ଞା, ତଥାପି ବି ସହି ନାଇଁ ହେଲା। ଗଲା ଥର ସୁଭଦ୍ରା ଯୋଜନାକେ ଯେନ୍ତା ନିନ୍ଦା ଅପବାଦ ଦିଆ ହେଇଥିଲା, ଆଜ୍ ମହିଳା ମା ମାନଙ୍କୁ ମଇଳା ବୋଲିକରି ସମ୍ବୋଧନ କରଲା କବିର ଲାଗି ଆଜିର ଅଧ୍ୟାୟ। ପ୍ରତ୍ୟେକ କବି ଆଜ୍ଞା ମାନଙ୍କୁ, ପଶ୍ଚିମ ଓଡ଼ିଶା ହଉ କି ଅଖଣ୍ଡ ଓଡ଼ିଶାର ସମସ୍ତ କବି ବୃନ୍ଦ ମାନଙ୍କୁ ମୋର ତରଫରୁ ହାତ ଯୋଡ଼ି କରି ମଥା ପାତି କରି ମୁଇଁ ପ୍ରଣିପାତ କରୁଛେ ଆଜ୍ଞା। କବି ମାନଙ୍କର ଇଜ୍ଜତ ନେବାର ମୋର ଉଦ୍ଦେଶ୍ୟ ନୁହେସେ, କିନ୍ତୁ କେନ୍ସି ଗୁଟେ କବି କେନ୍ସି ଦଲର ପ୍ରଚାର ପ୍ରସାର, କେନ୍ସି ଦଲର ଉନ୍ନତି ଲାଗି ଦଲୀୟ କବି ନାଇଁ ସାଜବାର କଥା। ଆଜ୍ ବସିଛନ୍ ବିଜେଡିର ଲୋକ୍ ଷ୍ଟେଜ ଉପରେ, ତାକର ତେଲ ମାରମା। କାଲ୍ ବସିଛନ୍ ବିଜେପିର ଲୋକ୍ ଷ୍ଟେଜେ, ତାକର ତେଲ ମାରମା। ଇଟା ଗୁଟେ କବିର କର୍ତ୍ତବ୍ୟ କେବେ ନୁହେସେ। ଜଣେ ଯଦି ହାସ୍ୟ କବି ହେ, ହାସ୍ୟ ରସାତ୍ମକ କବିତା ପଢୁ, ଜଣେ ଯଦି ବ୍ୟଙ୍ଗ କବି ହେ, ବ୍ୟଙ୍ଗ ରସାତ୍ମକ କବିତା ପଢୁ, ଆର୍ ଜଣେ ଯଦି ବିପ୍ଳବୀ କବି ହେ, ବିପ୍ଳବ ହିସାବେ ତାର କବିତାଟା ନଉ ଯେ ଲୋକଲୋଚନକେ ସୁନ୍ଦର ଦିଶବା। ଏନ୍ତା ଲୋକଘସା ହେଇକରି ମହିଳା ମାନଙ୍କର ଇଜ୍ଜତ ନଉଥିବାର କବି, ଯେନ୍ ପାର୍ଟିକେ ଦେଖଲ 24 ବର୍ଷର, 25 ବର୍ଷର ଶାସକ ଦଲ ସାଙ୍ଗେ ରହିକରି ତେଲ ମାରଲ, ମାରଲ, ଇହାଦେ ଯେନ୍ ବିଜେପିକେ ପାଏନ୍ ପିଇ ପିଇ ହୁଣୁଥିଲ, ଯାହାର ନିନ୍ଦା କରୁଥିଲ ଯେନ୍ ବିଜେପି ଦଲକେ, ଆଜ୍ ସେ ତାକୁ ବି ଦଦା, କକା, ବବା ବୋଲିକରି ଷ୍ଟେଜ ଉପରେ ତେଲ ମାରବାରଟା, ଇଟା କବି ସମାଜ ଲାଗି, ଇଟା ସମାଜ ଲାଗି, ସମାଜର ଭଦ୍ରଲୋକଙ୍କର ଲାଗି ତଥା ବୁଦ୍ଧିଜୀବୀ ମହଲ ଲାଗି ଇଟା ସମସ୍ତେ ନିନ୍ଦା କରୁଛନ୍। ଆରମ୍ଭ କର୍ମା କବିତାକେ, ଟିକେ ଧ୍ୟାନ ଦେବେ। କିଏ କାହାରିର୍ ଦିହିକେ ଟିକେ ନାଇଁ ନେବେ ଆଜ୍ଞା, ଡର ଲାଗ୍ସି ଇ କବି ଆଜ୍ଞାକୁ। ଏ ଗଲା ଥର ଗୁଟେ ସୁଭଦ୍ରା ଯୋଜନା କବିତାର କାଉଣ୍ଟର ମୁଇଁ କରିଥିଲି କୋର୍ଟ ଉପରେ। ଇ ଆଜ୍ଞା କହୁଥିଲେ ଯେ କାଁ କରବ, ମହେଶ ପଣାକେ ପିଟେଇ ନେତି ଯେ ହିରୋ ହେଇଯିବା। ମାରପିଟକେ ମତେ ଡର ଲାଗ୍ସି। ଦମ୍ ଯଦି ରଖୁଛ କବିତା ଆକାରେ କାଉଣ୍ଟର କର, ଆର୍ ଦମ୍ ଯଦି ଅଛେ ଛାତି ଡେରି କରି ଶୁନ, ନେଗେଟିଭଲି ନାଇଁ ନିଅ, ପଜିଟିଭଲି ନିଅ। ବରଖା ଦଦା ମୋର୍ ଭାଇଟେ ଇଟା ମତେ ସଚେତନ କରଉଛେ ବୋଲିକରି ତମର ମୁଡ ଭିତରେ ଚିନ୍ତାଧାରା ପଶ, ଆର୍ ମାରପିଟକେ ଉତିରବାରଟା ତମର ବୟସ ଲାଗି ଶୁଭଙ୍କର ନୁହେସେ ଦଦା। ଆରେ ସଜ୍ ଦେଖିକରି ଜାଗା ଜାନିକରି, ଯେନ୍ ଜାଗାନୁ ଦେଖବେ ଆଜ୍ଞା, ସଜ୍ ବତର ଦେଖିକରି ଯେନ୍ତା ଗିରଗିଟ ତାର ରଙ୍ଗ ବଦଲାସି, ତେନ୍ତା ତାର ରଙ୍ଗ ଯେନ୍ତା ବଦଲାସି, ଯେନ୍ ମାସ ଆଇଲେ ସେ ମାସର ରଙ୍ଗ ନେବା। ଆରେ ସଜ୍ ଦେଖିକରି ଜାଗା ଜାନିକରି ଯେ ବଦଲେଇ ପାରସି ରଙ୍ଗ, ସଜ୍ ଦେଖିକରି ଜାଗା ଜାନିକରି ଯେ ବଦଲେଇ ପାରସି ରଙ୍ଗ, କବି ନୁହେସେ, ସେ କୁବି ବାଗିରେ ନାଇଁ ଥାଏ ରଙ୍ଗ ଢଙ୍ଗ। କବି ନୁହେସେ, ସେ କୁବି ବାଗିରେ ନାଇଁ ଥାଏ ରଙ୍ଗ ଢଙ୍ଗ। କବି ଗୁଟେ ହୋଇ କବି ଜାତିର ତୁମେ ନାଁକେ ବଦନାମ କଲ। ଆରେ କବି ଗୁଟେ ହେଇ, କବି ଗୁଟେ ହେଇ କବି ଜାତିର ତୁମେ ନାଁକେ ବଦନାମ କଲ। ଯେନ୍ ଆଡ଼େ ପାଏନ୍ ସେ ଆଡ଼େ ଛତା କେନ୍ତା ଅଡ଼େଇ ନେଲ, ଯେନ୍ ଆଡ଼େ ପାଏନ୍ ସେ ଆଡ଼େ ଛତା କେନ୍ତା ଅଡ଼େଇ ନେଲ। ଆଜ୍ ବସିଛନ୍ ଯେ ଷ୍ଟେଜ ଉପରେ ବସିଛନ୍ ବରଗଡ଼ର ଗତ ଥର ଏକ୍ସ ଏମଏଲଏ, ଯେତ୍କି ଏକ୍ସ ଏମଏଲଏ ଥିଲେ ବରଗଡ଼ ଜିଲ୍ଲାର ସଭେ ବସିଛନ୍। ସେହି ଜାଗାରେ ହୁକରେଇ ହୁକରେଇ ଏକଦମ ପଢା ହଉଛେ ବିଜେଡିର ଦଦା, ବବା, ନାନୀ, ବହେନ ବୋଲିକରି କେତନି କେତେ ବିଜେଡିର ପ୍ରଶଂସା କରି କରି ଯେନୁ ତମେ କବିତା ପାଠନ କରୁଥିଲ। ଯେନ୍ ଆଡ଼କେ ପାଏନ୍ ବର୍ଷିଲା, ସେ ଆଡ଼କେ ଛତା ଆଡ଼ବାର ଲୋକ ତ ତମେ। କବି ଗୁଟେ ହେଇ, କବି ଜାତିର୍ ତୁମେ ନାଁକେ ବଦନାମ କଲ। ଯେନ୍ ଆଡ଼େ ପାଏନ୍ ସେ ଆଡ଼େ ଛତା କେନ୍ତା ଅଡ଼େଇ ନେଲ? ଯେନ୍ ଆଡ଼େ ପାଏନ୍ ସେ ଆଡ଼େ ଛତା କେନ୍ତା ଅଡ଼େଇ ନେଲ? କେନ୍ସି ଗୁଟେ କବିକେ ଆପଣମାନେ ଦେଖିଛନ୍? ବହୁତ ବଡ଼ ବଡ଼ କବିମାନେ ଆମର ପଶ୍ଚିମ ଓଡ଼ିଶାରେ ଅଛନ୍ ଆଜ୍ଞା, ଯେନ୍ ମାନେ କି ଓଡ଼ିଶା ଭରର ଗର୍ବ ଆର୍ ଗୌରବ ସାଜିଛନ୍, ସେମାନେ କେନ୍ସି ଦଲର ବି ପଦେ ନୁହେଁ କହନ୍ତା ଆଜ୍ଞା। ଆରେ, କବିର କର୍ତ୍ତବ୍ୟ କାଣେ? କବି ଗୁଟେ କେନ୍ସି ଦଲର ନାଇଁ ଥାଏ। କବି ସବୁବେଲେ ଗୁଟେ ନ୍ୟୁଟ୍ରାଲ ଲୋକ ରହେସି ଆଜ୍ଞା, କେନ୍ସି ଦଳ ମତର ଲୋକ ନାଇଁ ଥାଏ। କବି ସବୁବେଲେ ସମାଜକେ ନୂଆ ଧାରା ଧରାସି। କବି ଗୁଟେ ସମାଜର ସ୍ରଷ୍ଟା ଆଜ୍ଞା, କବି ସମାଜର ସ୍ରଷ୍ଟା। ଯେ ଇ ଆଜ୍ଞା କାଣା କରୁଛନ୍? କବି ଗୁଟେ କେନ୍ସି ଦଲର ନାଇଁ ଥାଏ, ନାଇଁ କରେ ଆର୍ କିଷ୍ଟା। କବି ସବୁବେଲେ ମନୁଷ୍ୟ ସମାଜ ଲାଗି ସାଜିଥିସି ଗୁଟେ ସ୍ରଷ୍ଟା। କବି ସବୁବେଲେ ମନୁଷ୍ୟ ସମାଜ ଲାଗି ସାଜିଥିସି ଗୁଟେ ସ୍ରଷ୍ଟା। ଯେ ଏନ୍ତା ଆଜ୍ଞା ଯେନ୍ ଷ୍ଟେଜକେ ଯାଉଛନ୍, ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଯେ ସେନୁ ଗୁଟେ ଅର୍କେଷ୍ଟ୍ରା ହଉଛେ, ରାମଲୀଳା ହଉଛେ, ବାକି ରଡୁଥିବେ, ଭାଷାର ଶାଳୀନତା ନାଇଁ ଥାଏ, ଅକ୍ଷର ଜୁଟେଇ ଜୁଟେଇ ଜୁଟୁ କବିଆନ, ସେ ତାକର କବିତାର କୌଣସି ପ୍ରକାରର ମୂଲ୍ୟ ନାଇଁ ଥାଏ। ଆପଣମାନେ ଟିକେ ଦେଖିନେବେ ଆଜ୍ଞା ସେଇ ଜିନିଷକେ, ଯେ କେନ୍ତା ଲୋକ କବିଟେ ହେଇପାରସି। ଯେନ୍ ମୁନଷର କଣ୍ଠେ ମା ବୀଣାପାଣି ବସେ, ଯେନ୍ ମୁନଷର କଣ୍ଠେ ମା ବୀଣାପାଣି ବସେ, ସେ ହେଇପାରସି କବି। ତୁମର ଲେଖେ ଲୋକ କବି ନୁହେଁ ସେ, ତୁମର ଲେଖେ ଲୋକ କବି ନୁହେଁ ସେ। ତୁମେ ବଜାରର ଦୁଇ ଟକିଆ କୁବି, ତୁମେ ବଜାରର ଦୁଇ ଟକିଆ କୁବି। ମା ସରସ୍ୱତୀ ବୀଣାପାଣି ଯାହାର କଣ୍ଠେ ନାଇଁ ବସେ, ମୋର ପ୍ରିୟ ଦର୍ଶକ ବନ୍ଧୁ, ସେ କେବେ କବି ନାଇଁ ହେଇପାରେ। ଆର୍ ଏନ୍ତା ଲୋକ ଗୁଟେ ଗୁଟେ କୁବିଆନ ଆଜ୍ଞା, ଇମାନେ ଗୁଟେ କବି ନୁହେଁ ସେ, କୁବିଆନ। ତାକର ମୁହଁନୁ କହୁଛନ୍, ଯେନ୍ ଜାଗାକେ ନାଇଁ ପହଞ୍ଚି ପାରେ ରବି, ସେନକେ ପହଞ୍ଚିସି କବି। ସେଇ କବିର କଣ୍ଠେ ଯଦି ମା ବୀଣାପାଣି ନାଇଁ ବସେ, ଦୁନିଆ ଜାକିର ଲୋକ କବି ନାଇଁ ହେଇ ଏତେକେ। ଏନ୍ତା ଲୋକ ସବୁବେଲେ କୁବିଆନ, ଯେ କି ଦଳୀୟ ଭିତ୍ତିରେ ଆଧାର କରି କରି ସବୁବେଲେ ମହିଳା ନିନ୍ଦା କରୁଛନ୍। ଯେ ଇଏ କାଣା କରୁଛନ୍ ଆଜ୍ଞା? ଯେନ୍ ପାର୍ଟିର ଲୋକ ଷ୍ଟେଜେ ବସିଥିବେ, ବିଜେଡି ବସୁ ସେ ସଭାକେ ଡକାଲେ, ବିଜେପି ବସୁ ସେଇ ସଭାକେ ଡକାଲେ। ଯେ ଆଜ୍ଞା ତ 25 ବର୍ଷର ଭିତରେ ଖାଲି ବିଜେଡିର ସାଙ୍ଗେ ଥିଲେ, ଇ ବର୍ଷେ ଭିତରେ ଯେନ୍ ବିଜେପି ଆଇଛେ, କେନ୍ତା କରି ନୂଆ ନୂଆ ଚାନ୍ସଟେ ମିଲି ଯାଇଛେ, ଆର୍ ବନେ କରି ମାରିଛନ୍ ତେଲ ଆଜ୍ଞା, ବନେ କରି, ବନେ କରି ତେଲ ମାରିଛନ୍। ଯେନ୍ ପାର୍ଟିର ଲୋକ ଷ୍ଟେଜେ ବସିଥିବେ, ତାହାକୁ ମାରୁଛ ତେଲ। ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆରେ, ଯେନ୍ ପାର୍ଟିର ଲୋକ ଷ୍ଟେଜେ ବସିଥିବେ, ତାହାକୁ ମାରୁଛ ତେଲ। ଶଙ୍ଖ ଫୁକି ଫୁକି ବେମାର ହେଇଗଲା, ସରିଗଲା ତୁମର ଖେଲ। ଶଙ୍ଖ ଫୁକି ଫୁକି ବେମାର ହେଇଗଲା, ସରିଗଲା ତୁମର ଖେଲ। ଲୋକ ଜାନି ସାରିଲେନ ଯେ ଏଇ 25 ବର୍ଷିଆ ଶଙ୍ଖଦଲିଆ ନେତାଟେ ପଛେ ପଛେ ବୁଲୁଥିବାର ଲୋକ, ବିଜେଡି ଦଲର ପଛେ ପଛେ ବୁଲୁଥିବାର ଲୋକ, ପ୍ରଶଂସା ଭିତ୍ତିକ ଆଧାରିତ ଲୋକ, ଶେଷକେ ହେ ଶଙ୍ଖ ପଛେ ପଛେ ବୁଲି ବୁଲି କିଛି ତ ନାଇଁ ମିଲଲା, ନାଇଁ ମିଲଲା, ସୁଗର, ବ୍ଲଡ ପ୍ରେସର ସବୁ ହେଇଗଲା, ବେମାରେ ସେମାରେ ଦିନ ସରିଗଲା ଆଜ୍ଞା। ଆରେ, 24-25 ବର୍ଷିଆ ଶାସକ ଦଲର ତମେ ହାତ ବାରସି ସାଜିଥିଲ। 24-25 ବର୍ଷିଆ ଶାସକ ଦଲର ତୁମେ ହାତ ବାରସି ସାଜିଥିଲ। କବି ହେଇକରି କୁବି ବାଗିର କେନ୍ତା ବଜାରେ ବିକ୍ରି ହେଲ, କବି ହେଇକରି କୁବି ବାଗିର କେନ୍ତା ବଜାରେ ବିକ୍ରି ହେଲ। ଯେ ଆମର ସୁଶାନ୍ତ ସିଂ ଯେନ୍‌କେ ଯାଉଥିଲେ, ତାକର ପଛେ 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 ବୁଲି ବୁଲି ଇ ଆଜ୍ଞାକର 25 ବର୍ଷର ଖେଲ ସରିଗଲା ଆଜ୍ଞା। କିନ୍ତୁ କେବେ ଭଲ୍ କବିଟେ ନାଇଁ ହେଇପାରିଲେ କି କୌଣସି ସରକାରୀ ଦରବାରୀର ପଦ ପଦବୀର ଅଧିକାରୀ ନାଇଁ ହେଇପାରିଲେ। କାଁ କରି ବଲେ ସେମାନେ ବି ଦେଖିଛନ୍ ତାକର ଭିତରେ କାଣା ଅଛେ, ତେଲ ମରା ପ୍ରବୃତ୍ତି କାଣା ଅଛେ ଦେଖିଛନ୍। ଯେ ଆରୋପ ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ମୁଇଁ କବି ନୁହେଁ ସେ ଆଜ୍ଞା, ମୁଇଁ କବି ନୁହେଁ ସେ। ମୋର କଥା କେନ୍ସିଟା ଯଦି ଖରାପ ଲାଗବା, ମୁଇଁ ହାତ ଯୋଡ଼ିକରି ଆପଣମାନଙ୍କୁ କ୍ଷମା ମାଗୁଛେ, କିନ୍ତୁ ପଦକେ ଟିକେ ଧ୍ୟାନ ଦେବେ ଆଜ୍ଞା। ଯେନ୍ କୁବି ପାଲା ପଦକେ ଟିକେ ଦେଖିନୁନ୍, 24-25 ବର୍ଷିଆ ଶାସକ ଦଲର ତୁମେ ହାତ ବାରସି ସାଜିଥିଲ, କବି ହେଇକରି କୁବି ବାଗିର କେନ୍ତା ବଜାରେ ବିକ୍ରି ହେଲ। ସିଜନ ଉପରେ କୁବିର ଚାହିଦା ରହେସି। ଆରେ, ସେ କୁବି ଥୁ ବି ଆର୍ ହୀନ ତମେ ଯେନ୍ତା ଦୁଇ ଟକିଆ କୁବି ବୋଲଛୁ, ଯେ ସିଜନ ଉପରେ କୁବିର ରେଟ ବି 50 ଟଙ୍କା, 80 ଟଙ୍କା ରହେସି ଆଜ୍ଞା। ସିଜନ ଉପରେ କୁବିର ଚାହିଦା ରହେସି, ବନେ ଦରେ ବିକ୍ରି ହେସି। ଦେଖବେ, ଅଷାଢ଼ ଶ୍ରାବଣ ମାସେ 50 ଟଙ୍କା, 60 ଟଙ୍କା କୁବି ହେସି। ସିଜନ ଉପରେ କୁବିର ଚାହିଦା ରହେସି, ବନେ ଦରେ ବିକ୍ରି ହେସି, ହାଟେ ବଜାରେ ବିକ୍ରି ହେସି ପଛେ ତାର୍ ଜାତି ରଙ୍ଗେ ଚଲସି, ତାର୍ ଜାତି ରଙ୍ଗେ ଚଲସି। ଯେ କୁବିର ଭିତର ଫାଡ଼ି ନେଲେ ଯେନ୍ତା ଆବାହମାନ କାଳ ଯୁଗରୁ ଅଛେ, ହେନ୍ତା ଥିବା, ହେ ଶାଗୁଆ କୁବି ରହେବା, କିନ୍ତୁ ଇ ଆଜ୍ଞା କର ବାଗିର ହର ରଙ୍ଗ ଏଣ୍ଡୁଅ ଗିରଗିଟ ବାଗିର ରଙ୍ଗ ନେ ବଦଲା କୁବି ଆଜ୍ଞା, ଭଲେ ପଛେ 2 ଟଙ୍କିଆ ହେସି, ଆର୍ ସିଜନ ଉପରେ 50 ଟଙ୍କା ବି ହେସି, କିନ୍ତୁ ଇ କୁବି ବାଗିର 2 ଟଙ୍କିଆ କାମ କେବେ ନାଇଁ କରେ, ଆର୍ ତାର୍ ରଙ୍ଗ କେବେ ନାଇଁ ବଦଲା ଆଜ୍ଞା, କୁବିର ତୁ ବି ହୀନ ନିଏ। ଯେ ଇଏ କାଣା କରିଥିଲେ, ଇହାଦେ ଯେନ୍ ସରକାର ଅଛେ, ବିଜେପି ସରକାରର ଯେନ୍ ସୁଭଦ୍ରା ଯୋଜନା ସମସ୍ତେ ପେଇଛନ୍ ଆଜ୍ଞା, ତାକର ଘରେ ବି ପଏସା ପେଇଛନ୍, ତଥାପି ବି ସେ କବିତା ଆକାରେ ବଢ଼େଟେ ବିଦ୍ରୂପ କରିକରି ବନେଟେ ଇଜ୍ଜତ ନେଇଥିଲେ। ଆରେ ସରକାରୀ ଦଲର ବଡ଼ଖା ଯୋଜନାକେ ବଢ଼େଟେ ହିନିସ୍ତା କଲ। ସରକାରୀ ଦଲର ବଡ଼ଖା ଯୋଜନାକେ ବଢ଼େଟେ ହିନିସ୍ତା କଲ। ପ୍ରତି 6 ମାସେ ତୁମର ଘରକେ ବି ତ 10-10 ହଜାର ନେଲ, ପ୍ରତି 6 ମାସେ ତୁମର ଘରକେ ବି ତ 10-10 ହଜାର ନେଲ। ତମେ କାଣା ନାଇଁ ପାଇବାର କେ? ବିଜେପି ବାଲେ ଯେନ୍ ସୁଭଦ୍ରା ଯୋଜନା କରିଥିଲେ, ଖାଲି ବିଜେଡି ବାଲେ ପାଉଛନ୍ କେ? ବାକି କଂଗ୍ରେସ ହଉ କି ବିଜୁ ଜନତା ଦଲ ହଉ, ନାଇଁ ପାଇବାର କେ? ତଥା ଇ କବି ଆଜ୍ଞାକର କବି ଦଦାର ଘରକେ କାଣା ବରଷକ 20,000 ଟଙ୍କା ନାଇଁ ଢୁକବାର କେ, ଯେନ୍ ଯୋଜନାର ପାଏନ୍ ପିଇ ପିଇ ନିନ୍ଦା କରୁଥିଲ ତମେ? ଇଏ ଆର୍ ଗୁଟେ କରତବ କରିଥିଲେ ଆଜ୍ଞା, ଆମର ମହିଳା ମା ମାନେ ପରେ ରାତିରେ 1 ବଜେ ଅନଲାଇନ କରବାର କେ ଯାଉଥିଲେ, ଟୋଢ଼େଇ ବୋଲି କରି ମହିଳା ମାନକୁ ପିଟିଛନ୍। ଇ ଆଜ୍ଞା କହିଛନ୍, ମୁଇଁ ନାଇଁ କହି, ଟିକେ ଧ୍ୟାନ ଦେବେ, ଆର୍ କିହେ କାହାରି ଧିକେ ଟିକେ ନେନ୍ ନେବେ ମୋର ପ୍ରିୟ ଦର୍ଶକ ବନ୍ଧୁ। ଆରେ ସୁଭଦ୍ରା ଯୋଜନା, ସୁଭଦ୍ରା ନାଁ ଥୁ ମହିଳା ମାନକୁ ଟୋଢ଼େଇ ବୋଲି ମାର ଖୁଆଲ। ସୁଭଦ୍ରା ଯୋଜନା ନାଁ ଥୁ ମହିଳା ମାନକୁ ଟୋଢ଼େଇ ବୋଲି ମାର ଖୁଆଲ। ଫିର ସେହି ମୁହେଁ ମହିଳା କୀର୍ତ୍ତନକେ ମଇଳା ସଜେଇ ନେଲ, ଫିର ସେହି ମୁହେଁ ମହିଳା କୀର୍ତ୍ତନକେ ମଇଳା ସଜେଇ ନେଲ। ଇଏ ସୁଭଦ୍ରା ଯୋଜନା ଥୁ ମା ମାନକୁ ଟୋଢ଼େଇ ବୋଲିଥିଲେ, ଆର୍ ରାତିର 2 ବଜେ ଟୋଢ଼େଇ ବୋଲି କରି ପିଟିଛନ୍, ଅନଲାଇନ କରବାର କେ ଯାଉଥିଲେ ବୋଲି ଇ ଆଜ୍ଞା କହିଛନ୍ ଆଜ୍ଞା, ମହିଳା ବିରୋଧୀ ଆଜ୍ଞା। ସେ ତାକର ମୁହେଁ ଫେର କାଣା ବୋଲଛନ୍ ଯେ ଇହାଦେ ଯେନ୍ ଭେସଡ଼ିଆ କୀର୍ତ୍ତନ କରଛନ୍, ଇମାନେ ମହିଳା କୀର୍ତ୍ତନ ନୁହେଁ, ସେ ମହିଳା କୀର୍ତ୍ତନ ଆନ୍, ମହିଳା କୀର୍ତ୍ତନ ଆନ୍। କାଁ ହେଲା ଯେ ମହିଳା କୀର୍ତ୍ତନ ଆନ୍? ଇଟା କବିର ଆକାରେ ଦୁଇ ପଦ ଶୁନି ନଉନ୍, ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ। 4 ମାସର ଆଗୋ, 4 ମାସର ଆଗୋ ଉଚା ରେଟ ଦେଇ ଦେଇଯିବ ଗାଁକେ ବଏନା। ହଏ ହୋ କବି ବାବୁ, 4 ମାସର ଆଗୋ ଉଚା ରେଟ ଦେଇ ଦେଇଯିବ ଗାଁକେ ବଏନା, ନୁଟର ମାଲ ସାଙ୍ଗେ ଫରମାଇଶ ଗୀତ କିହେ ନାଇଁ କରନ୍ ମନା। ଯେ ମହିଳା କୀର୍ତ୍ତନ କାଁ ହେଲା ଯେ ମହିଳା କୀର୍ତ୍ତନ ହେଇଯିବା? ଯେନ୍ ଆଜ୍ଞା ମାନେ ଷ୍ଟେଜକେ ଯାଇକରି 4 ମାସ 6 ମାସ ଆଗରୁ ବଏନା ଦେଇ ଦଉଛନ୍ 40-50 ହଜାର ଟଙ୍କା ଉଚା ରେଟରେ, ଆର୍ ମାଲ ମାଲ ନୁଟର ମାଲ ଲଗେଇକରି ଗୀତ ଫରମାଇଶ କରୁଛନ୍, ଦର୍ଶକ ଦେଖୁଛନ୍ ବୋଲି ନାଚୁଛନ୍ ଆଜ୍ଞା। ଦର୍ଶକ ବି ସମାନ ରୂପେ ଦାୟୀଦାର ଆନ୍। ସେହି ମହିଳା ମାନକୁ ମହିଳା ବଲବାର ଆଗରୁ ଇ ଆଜ୍ଞା ସମ ପରିମାଣର ଦାୟୀ ଆନ୍, ଯେ କି ନିଜେ ଦେଖୁଛନ୍ ବୋଧ ହୁଏ ଆର୍ କହୁଛନ୍। ଯେନ୍ ଲୋକ ଯଦି ନାଇଁ ଦେଖତେ, ବଏନା ଦେଇ ନାଇଁ ଯାତେ, 6 ମାସ ଆଗରୁ ବୁକିଂ ନାଇଁ କରାତେ, ସେ ମହିଳା କୀର୍ତ୍ତନ ମାନେ ଘରେ ବସିଥିତେ, ଇହାଦେ ମହିଳାର ସମ୍ବୋଧନ ତାହାକୁ ଶୁନବାର କେ ନାଇଁ ପଡୁଥିତା। ଇଥିର୍ ଲାଗି ଆପଣ ମାନଙ୍କର କବି ମାନେ ଦାୟୀ ଆନ୍, ଯେନ୍ ମାନେ ମହିଳାକେ ମହିଳା ବୋଲି କରି କହୁଛନ୍ ଆଜ୍ଞା। ତୁମର ବାଗିର ଲୋକ ଦେଖୁଛନ୍ ବୋଲି ଭେସଡ଼ିଆ କୀର୍ତ୍ତନ ହଉଛେ। ଆରେ ତୁମର ବାଗିର ଲୋକ ଦେଖୁଛନ୍ ବୋଲି ଭେସଡ଼ିଆ କୀର୍ତ୍ତନ ହଉଛେ। ନାଚ ଗୀତ ଦେଖି ତାଲି ମାରବେ ଲୋକ, ମହିଳା ମହିଳା ସାଜୁଛେ। ନାଚ ଗୀତ ଦେଖି ତାଲି ମାରବେ ଲୋକ, ମହିଳା ମହିଳା ସାଜୁଛେ। ନୁଟର ମାଲ ଦେବେ ଆଜ୍ଞା, ଷ୍ଟେଜକେ ଯାଇକରି ଭେସଡ଼ିଆ ଗୀତ ଫରମାଇଶ କରବେ, ଅଟା ହଲା ନାଚି ଦେଖବେ, ଖେଚା ଖଚ ଦର୍ଶକ ଭିଡ଼। ସେଥିର୍ ଲାଗି ଇ ମହିଳା ମାନେ ଆଜ୍ ମହିଳା ସାଜୁଛନ୍ ଆଜ୍ଞା। ଇ ସମାଜ ବି ସମ୍ପୂର୍ଣ୍ଣ ହିସାବେ ଦାୟୀ ଏ। ମହିଳା କୀର୍ତ୍ତନ ସୃଷ୍ଟି କରେଇଛେ କିଏ? ଆମର ବାଗିର ଏନ୍ତା ଲୋକମାନେ ସୃଷ୍ଟି କରେଇଛନ୍। 50,000, 60,000 ଟଙ୍କା ଦେଇକରି ଆମେ ତାହାକୁ ନିମନ୍ତ୍ରଣ କରୁଛୁ। ଷ୍ଟେଜ ଉପରେ ଫୁଲମାଲ ପରିବର୍ତ୍ତେ ନୋଟର ମାଲ ଦଉଛୁ, ଯାବତୀୟ ଗୀତ ଆର ଅଟା ହଲା ନାଚି ଆମେ ଦେଖୁଛୁ ବୋଲିକରି ସେମାନେ ନାଚୁଛନ୍। କିନ୍ତୁ ମହିଳାଟା ମହିଳା ହଉଛେ କୁବିର ମୁହେଁ। ଏନ୍ତା କବି ଆଜ୍ଞା, କୁବି ବୋଲି କହି ଯାଉଛେ, ମାନେ କବି ନୁହେଁ, ସେ ଇଏ କୁବି ଆନ୍। ମହିଳା କୀର୍ତ୍ତନ ଯଦି ଭେସଡ଼ିଆ ହଉଛେ, କିଏ ହେବା ତାର ଦାୟୀ? ମହିଳା କୀର୍ତ୍ତନ ଯଦି ଭେସଡ଼ିଆ ହଉଛେ, କିଏ ହେବା ତାର ଦାୟୀ? ମହିଳାକେ ଯେ ମଇଳା ବୋଲୁଛେ, ସେ ଦାୟୀ ହେବା ଭାଇ। ମହିଳାକେ ଯେ ମଇଳା ବୋଲୁଛେ, ସେ ଦାୟୀ ହେବା ଭାଇ। ଯେନ୍ ମହିଳାକେ ଆନିକରି ବୋଝା ହାତେ ଇଜ୍ଜତ ଉତରଉଛ, ଅଟା ଭଙ୍ଗା ନାଚି ଦେଖୁଛ, ପୁଷ୍ପା ଝୁକେଗା ନାହିଁ। କିଏ ତମେ ଦେଖୁଛ ବୋଲିକରି ଆଜ୍ ହେନ୍ତା କରୁଛନ୍। କେଡ଼େ ସୁନ୍ଦର କୀର୍ତ୍ତନ, ଭାବ ପ୍ରେମରେ କୀର୍ତ୍ତନ, ଯେ ଦେଖସି ତାର ଆଖିର ପାଏନ୍ ବାହାରସି ଆଜ୍ଞା। 50-60 ହଜାର ଟଙ୍କାର କୀର୍ତ୍ତନ ଆପଣ ମାନେ ଆନବେ, ଷ୍ଟେଜକେ ଚଢ଼ବେ, ଫୁଲମାଲ ପରିବର୍ତ୍ତେ ନୋଟର ମାଲ ପିନ୍ଧାବେ, ଅଟା ଭଙ୍ଗା ନାଚି ଦେଖବେ, ମଜାକ ଉଠାବେ ଆପଣ ମାନେ। ଆରୁ ମହିଳାଟା ଆଜ୍ ମଇଳା ସାଜୁଛେ ଆଜ୍ଞା। ତଥାପି ବି ଆମେ କହୁଛୁ, କୀର୍ତ୍ତନକେ ଇ ପ୍ରକାରର କରା ନାଇଁ ଯାଉ, ଯଥା ସମ୍ଭବ ଭଲ୍ ଯେନ୍ତା ହେଇପାରବା ସେ ପ୍ରକାରର କରାଯାଉ, କିନ୍ତୁ ମହିଳାକେ ମଇଳାର ଆଖ୍ୟା ଦିଆ ନାଇଁ ଯାଉ ଆଜ୍ଞା। ମହିଳାର ଇଜ୍ଜତ ନେଲା ବୋଲି ବାଲି। ଦେଖୁନ୍ ଆଜ୍ଞା, ପୁରାଣକେ ଟିକେ ପଲେଇ ଯାଉନ୍। ମହିଳାର ଇଜ୍ଜତ ନେଲା ବୋଲି ବାଲି ଯମପୁରକେ ଗଲା। ସୁଗ୍ରୀର କନ୍ୟାକେ ମୁଇଁ ପତ୍ନୀ ସଜାମି ବଏଲା ବୋଲିକରି ଭଗବାନଙ୍କର ହାତେ ମରିଗଲା। ମହିଳାର ଇଜ୍ଜତ, ଆରେ ମହିଳାର ଇଜ୍ଜତ ନେଲା ବୋଲି ବାଲି ଯମପୁରକେ ଗଲା। ମହିଳାକେ ରାବଣ ହରଣ କଲା ବୋଲି ଅଧା ଦିନେ ଜୀବନ ଗଲା। ମହିଳାକେ ରାବଣ ହରଣ କଲା ବୋଲି ଅଧା ଦିନେ ଜୀବନ ଗଲା। ସେ ମହିଳା, ଯତ୍ର ପୂଜ୍ୟନ୍ତେ ନାରୀ ତତ୍ର ପୂଜ୍ୟନ୍ତେ ଦେବତା। ପୁଣ୍ୟମୟୀ ଭାରତବର୍ଷର ଦେଶରେ ମହିଳାମାନଙ୍କୁ ସବୁବେଲେ ଇଜ୍ଜତ ଦିଆଯାଏସି। ଯେନ୍ ଘରେ, ଯେନ୍ ଦେଶେ, ଯେନ୍ ରାଜେ ମହିଳାର ଇଜ୍ଜତ ନାଇନ, ଯେ ମହିଳାକେ ମଇଳା ବୋଲି ସଜେଇ ପାରୁଛେ, ଯେ ମହିଳାକେ ଟଢ଼େଇ ବୋଲି ରାତିର ଅଧରାତି ମାର ଖୁଆଇ ପାରୁଛେ, ସେ କେଭେ କବି ନୁହେସେ ଆଜ୍ଞା। ଆର୍ ଇ ଦିନ ପଲେଇ ଆଇଲାନ, ଯେତେବେଲେ ମହିଳା ନିନ୍ଦା ହେସି ଜଣକର ମୁହଁନୁ, ହେ କାମ କଲା ବୋଲି ବାଲି ବି ମଲା, ଆର୍ ହେ ପରର ସ୍ତ୍ରୀକେ ହରଣ କଲା ବୋଲିକରି ରାବଣ ବି 56 ଗଣ୍ଡାର ଆୟୁରେ 14 ଗଣ୍ଡାରେ ଜୀବନ ଚାଲିଗଲା। ଆର୍ ପଦେ ଟିକେ ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଟିକେ ଧ୍ୟାନ ଦେବେ, ଦିକେ ଟିକେ ନେନ୍ ଦେବେ। ମହିଳାଟେ ଯଦି ବେଶ୍ୟା ସାଜୁଛେ, ଯେ ଆମେ କାଣା କରୁଛୁ, ହେତା ପାସ୍କେ ନେ ଯିବ ହୋ, ହେ ଗୁଟେ ବେଶ୍ୟାଟେ। ଫର୍କ କଲେ କହି ନଉଛୁ, କେରେଇ ହଉଛୁ, ସମାଜକେ ଖରାପ ପ୍ରଭାବ ପଡୁଛେ ବୋଲିକରି ଆମେ କହୁଛୁ ଆଜ୍ଞା, ଇ ମହିଳା ଗୁଟେ ବେଶ୍ୟା ବୋଲଛୁ। କିନ୍ତୁ ମହିଳାଟେ ଯଦି ବେଶ୍ୟା ସାଜୁଛେ, ଏକଲା ନୁହେସେ ଦୋଷୀ। ମହିଳାଟେ ଯଦି ବେଶ୍ୟା ସାଜୁଛେ, ଏକଲା ନୁହେସେ ଦୋଷୀ, ଅର୍ରା ପିଲା ବି ତ ସମାନ ଦୋଷୀ ହେ। ଖାଲି ମହିଳା ବଦନାମ ହେସି, ଅର୍ରା ପିଲା ବି ତ ସମାନ ଦୋଷୀ ହେ, ଖାଲି ମହିଳା ବଦନାମ ହେସି। ଆରେ ସେ ମହିଳାକେ ବେଶ୍ୟା ସଜାବାର ଲାଗି ବି ପାଞ୍ଚଟା ପୁରୁଷ ଦାୟୀଦାର ହନ୍, କିନ୍ତୁ ମହିଳା କାଁ କରି ବେଶ୍ୟା ସାଜୁଛେ, ମହିଳା କାଁ କରି ମଇଳା ସାଜୁଛେ, ଆର୍ ମହିଳା କାଁ କରି ଟଢ଼େଇ ସାଜୁଛେ, ଏନ୍ତା ଦୁଇ ଟକିଆ କବିକର ମୁହଁନୁ ଆଜ୍ଞା, ଇଟାକେ ଘୋର ନିନ୍ଦା କରୁଛୁ ଆମେ। ଏତ୍କି ଦିନୁ ଗୁଟେ କଥା କହିନୁଛେ କବିବର ବାବୁ, ତମେ କବି ନୁହେସେ କୁବି ଅ, ତମେ ମହିଳା ନିନ୍ଦୁକ। ଏତ୍କି ଦିନୁ ଯଦି ମହିଳାମାନଙ୍କୁ ଇଜ୍ଜତ ଦେବାର ନାଇଁ ଶିଖବ, ଆଗରୁ ସତର୍କବାଣୀ ଧର୍ମ ଦରବାରରୁ ହଉଛେ। ଏତ୍କି ଦିନୁ ଯଦି ମହିଳାମାନଙ୍କୁ ଇଜ୍ଜତ ଦେବାର ନାଇଁ ଶିଖବ, ରାବଣ ବାଗିର ହେନ୍ତା ଅଧା ଦିନେ ବେମାର ସେମାର ହେଇ ମରବ, ରାବଣ ବାଗିର ହେନ୍ତା ଅଧା ଦିନେ ବେମାର ସେମାର ହେଇ ମରବ। ହେଲା ନା ବେମାର ସେମାର? ଇ ପ୍ରକାର ତେଲ ମରା ଗୁଣ ସଚ୍ଚା ମନୋଭାବ ନେଇ କରି ଚଲ, ଧର୍ମକେ ଆଶ୍ରା କର, ମହିଳାମାନଙ୍କର ନିନ୍ଦା ଠୁ ଟିକେ ନିବୃତ୍ତ ରହ। ପାଏନ୍ ପିଇ ପିଇ, ଇଏ ଆଜ୍ଞା କାଣା କରୁଥିଲେ ଆଜ୍ଞା? 24-25 ବର୍ଷର ଶାସନ ଭିତରେ ପାଏନ୍ ପିଇ ପିଇ ବିଜେପି ପାର୍ଟିକେ ହୁଡ଼ିଛନ୍। ଏବେ ବି ହୁଡ଼ିଛନ୍ ଆଜ୍ଞା ତାକର ଯୋଜନାକେ। କେନ୍ସି କବି କେନ୍ସି ଯୋଜନାକେ, ଅଉର ବି କବି, ଅନେକ କବି ଅଛନ୍ ଆଜ୍ଞା, ବହୁତ କବିମାନେ ଅଛନ୍, ଯେନ୍‌ମାନେ କି ସମାଜକେ ନୂଆ ନୂଆ ଦିଗ ଦେଖଉଛନ୍, ନୂଆ ନୂଆ ବାର୍ତ୍ତା ଦଉଛନ୍, କିନ୍ତୁ କେନ୍ସି ଦଳର କି କେନ୍ସି ଦଳର ଯୋଜନାର ନିନ୍ଦା କିହେ ନାଇଁ କରି, ଖାଲି ଇ ଆଜ୍ଞାକୁ ଛାଡ଼ି କରି। ଯଦି ସେଇ 24-25 ବର୍ଷିଆ ଶାସକ ଦଳର ହିସାବେ ଚଲଲ, ଆଜ୍ କାଁ ହେଲା ଯେ ଅଶ୍ବିନୀ ଷଡ଼ଙ୍ଗୀକେ ଦଦା ଜୁହାର ବୋଲିକରି କହବାରକେ ପଡ଼ଲା? ଯେନ୍ ଆଡ଼େ ପାଏନ୍ ସେ ଆଡ଼େ ଛତା। ନାଇଁ ହୋ କବି ବାବୁ, ପାଏନ୍ ପିଇ ପିଇ ଯେନ୍ ପାର୍ଟିର ତୁମେ ଦିନ ରାତ ନିନ୍ଦା କଲ, ଆରେ ପାଏନ୍ ପିଇ ପିଇ ଯେନ୍ ପାର୍ଟିର ତୁମେ ଦିନ ରାତ ନିନ୍ଦା କଲ, ଲାଜ୍ ସରମ ସବୁ ପକେଇ କରି ଫେର୍ ତାକର ଗୋଡ଼ ଧରଲ, ଲାଜ୍ ସରମ ଦିହୁ ସବୁ ପକେଇ କରି ଫେର୍ ତାକର ଗୋଡ଼ ଧରଲ। ଯେନ୍ ଲୋକକୁ ନିନ୍ଦା କରୁଥିଲ, ଆଜ୍ ସତ୍ତାକେ ଆଇଛନ୍ ବୋଲିକରି, ଭଲ୍ ସରକାରୀ ପଦବୀଟେ ମିଲବା ବୋଲିକରି, ଫେର୍ ଦଦା ବବା କକା ବୋଲିକରି, ଯେନ୍ ଆଜକା ନବନିର୍ବାଚିତ ଏମଏଲଏ ମାନଙ୍କର ପାହା ଧରୁଛ, ଇଟା ଗୁଟେ କବିର କର୍ତ୍ତବ୍ୟ କେବେ ନୁହେସେ ଆଜ୍ଞା। ଏଠୁ ଲାଷ୍ଟ ପଦ ଉଦ୍ଧାର କରୁଛେ ମୋର ପ୍ରିୟ ଦର୍ଶକ ବନ୍ଧୁ, ଭୁଲ ଚୁକ୍ ଯେନ୍ଟା ହେଇଥିବା ହାତ ଯୋଡ଼ି କରି କ୍ଷମା ମାଗୁଛେ। ମୁଇଁ କବି ନୁହେସେ ଆଜ୍ଞା, ଇ ଆଜ୍ଞା ମତେ କବି ସଜାବାର କେ ବାଧ୍ୟ କରୁଛନ୍, ଇ ଆଜ୍ଞା ସଜାଉଛନ୍ କବି, ଇଟା ମୋର୍ ହାତ ଲିଖା ଆଜ୍ଞା। ଆରୁ ଯଦି କର ମହିଳା ନିନ୍ଦା, ମନେ ରଖିଥ, ମନେ ରଖିଥ ଦାଦା, ତମର ଛୋଟ ଭାଇ ହିସାବେ କହୁଛେ। ଆରୁ ଯଦି କର ମହିଳା ନିନ୍ଦା, ଲୋକ୍ ହେଲେ ନ ସାଜି। ଧ୍ୟାନ ଦେବେ ମୋର ପ୍ରିୟ ଦର୍ଶକ ବନ୍ଧୁ, ଶେଷ ପଦ। ଆରେ ଆରୁ ଯଦି କର ମହିଳା ନିନ୍ଦା, ଲୋକ୍ ହେଲେ ନ ସାଜି। ଯେ କାଁ ବୋଲି ସାଜି ହେଇଛନ୍ ଆଜ୍ଞା? ଆରୁ ଯଦି କର ମହିଳା ନିନ୍ଦା, ଲୋକ୍ ହେଲେ ନ ସାଜି, କାଁ ବୋଲିକରି? ଛି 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 ରେ ନୁନି ଛି, ଛି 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 ରେ ନୁନି ଛି, ଛି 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 ରେ ନୁନି ଛି, ଛି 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 ରେ ନୁନି ଛି ରେ ଛି ରେ ଛି। ଏନ୍ତା କବିକେ, ଇ ଦୁଇ ଟଙ୍କିଆ କବିକେ, ଦଳୀୟ କବିକେ, ମୁଇଁ ପ୍ରତ୍ୟେକ କବି ବାକି ଲୋକକୁ ହାତ ଯୋଡ଼ି କରି ପ୍ରଣିପାତ କରୁଛେ ଆଜ୍ଞା। କବି ଗୁଟେ ମା ବୀଣାପାଣିଙ୍କର ବଡ଼ ଭକ୍ତ, ଯାହାର କଣ୍ଠେ ମା ବୀଣାପାଣି ନାଇଁ ବସନ୍, ସେ କେବେ କବି ନାଇଁ ହେଇପାରେ। କବି ଗୁଟେ ସମାଜର ସ୍ରଷ୍ଟା ଆଜ୍ଞା। କବି, ପ୍ରତ୍ୟେକ କବି ଆଜ୍ଞା ମାନଙ୍କୁ ମୁଇଁ ହାତ ଯୋଡ଼ି କରି ନମନ କରୁଛେ ମୋର ଚ୍ୟାନେଲ ତରଫରୁ, ମୋର ତରଫରୁ। କିନ୍ତୁ ଏନ୍ତା ଦୁଇ ଟଙ୍କିଆ କବି ମାନଙ୍କୁ ନାଇଁ ଡାକୁନ୍, ଯେନ୍ ମାନେ କି ପ୍ରତ୍ୟେକ ଦଲକେ ଫାଇଦା ପହୁଞ୍ଚାବାର ଲାଗି ଦଳୀୟ କବି ସାଜୁଛନ୍ ଆର୍ ମହିଳା ମାନଙ୍କୁ ନିନ୍ଦା କରୁଛନ୍। ଆରେ ଦମ ଯଦି ରଖୁଛ, କବିତା ଆକାରେ କାଉଣ୍ଟର କର, ମାରପିଟ ତମର ବୟସକେ ନାଇଁ ଫବବାର, ତମେ ଖାଲି ପିଟି ଜାନସ, ଇଟା କଥା ନୁହେସେ। जाको रखे सैयां मार सके ना कोई, बाल न बांका कर सके जो हमारा दुश्मन होए। ଭଗବାନ ଯେତ୍କି ଦିନ ତକ୍ ତାଙ୍କର ଛତ୍ର ଛାୟାରେ ମତେ ରଖିଥିବେ, ଯେତେ ହାସି ପଛରେ ହେଲେ ବି, ଲୋକ ଲଗେଇ କରି ପିଟେଇ ନେଲେ ବି, ଇ ଦିହି ହୁରା କୁଦା ମାରପିଟ ସହି ଯାଇଛେ। କିନ୍ତୁ ପ୍ରକୃତ ଯଦି କବିର ଇ ନିନ୍ଦା ଭୟରୁ ଦୂରୀଭୂତ ରହ, ଇ ପ୍ରକାର ଦଳୀୟ ପ୍ରଚାରରୁ ଦୂରୀଭୂତ ରହ, ଇ ପ୍ରକାର ମାରପିଟ କରବାର ଆଗରୁ 27 ଥର ମନ ଭିତରକେ ଚିନ୍ତା କର ଯେ କାଲକେ ସମାଜ ତମକୁ ଗୁଟେ ବାହବା ଦେବା, ନାଇଁ ତ ନିନ୍ଦାର ପାତ୍ର ହେବ, ଏଇଟା ମନେ ରଖିଥ। ଜୟ ଶ୍ରୀରାମ।